ମନ୍ଦିର ଭିତରେ ଖତରନାକ ଭିଡ଼ ଦେଖିପାରୁଥିବେ। ଜୟ ମା ସମଲେଇ, ଜୁହାର, most welcome my new vlog. ସବୁ ଫ୍ରେଣ୍ଡସ୍ ମାନେ କେନ୍ତା ଅଛେ? ଆଇ ସବୁ ଭଲ୍ ଥିବେ ବୋଲି ମୋର ଆଶା ଅଛେ। ଫାଇନାଲି ଆମେ ଆଜି ଯାଉଛୁଁ ବେଲଖଣ୍ଡି, ଆଉ ଇଟା ଆମର୍ ଗାଁର ଅନୁଭବ, ଡୁଲେ ଆଉ ଓମକାର ଯାଉଥିଲେ ତ ବାଟେ ଭେଟ୍ନୁ, ମାନେ ଦର୍ଶନ କରି ପଲେଇ ଆସ୍ଲେନ। ଆମେ ଫିଲହାଲ ଏବେ ଯାଉଛୁଁ, ଆଉ ଜହ ବକ୍ ବକ୍ ନି କରି କଥାକେ ଚାଲୁନ୍ ଆମେ ଭିଡ଼ିଓକେ ଆମେ କଣ୍ଟିନ୍ୟୁ କରମା। ଇଟା ଯାଇଥିଲେ ବାବୁ ମାନେ, କେନ୍ତା ଲାଗଲା ଦର୍ଶନ କରି ଆଇଲ ଯେ? ଭଲ୍ ଲାଗଲା। ହାଁ? ଭଲ୍ ଲାଗଲା। ହର ହର ମହାଦେବ। ହର ହର ମହାଦେବ। ଜୟ ମା ସମଲେଇ। ଭାଇ, କି ଗଜବ ଅଛେ, ଦେଖି ପାରୁଥିବ ୟାର। କାଇଁ ଯାଉନ ନା ପଢ଼ି? ଶିଶୁ ମନ୍ଦିର? ହଁ, ଠିକ୍ ଅଛେ। ଏଟା ଆମେ ଆଜି ସାଇକେଲେ ଯାଉଥିମୁ ଗାଇସ୍ ମାନେ। ଆଉ ବହୁତ ଲେଟ୍ ହେଇଗଲା ଆଜି। କାଁ କର୍ମା ୟାର, ହେନ୍ତା ହେସି। ଆର୍ ଏଟା ବେଲଖଣ୍ଡି, ଏଟା ମୋର୍ ଲାଷ୍ଟ ଯାତ୍ରା। ଏଛେନ୍ ତ ନାଇଁ, 3-4 ମାସ୍ ପରେ ଆଇମି ଏରିଆକେ। କୁଟିଗାଁ ବି ଯିମୁ ଆଉ ଟିକେ ହେଲେ। ଏଛେନ୍ ଆଜି ଆମେ ଇତିଆର୍ ଯାଉଛୁଁ ବେଲଖଣ୍ଡି ମନ୍ଦିର, ଯେହେତୁ ଆଜି ସୋମବାର ନା, ସେଥିର୍ଲାଗି। ଆଉ ଯେ ଯଦି ନୂଆ ହେଇଥିବେ, ଚ୍ୟାନେଲ୍ ଗୁଟେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଣ୍ଡ କମେଣ୍ଟ କରବେ। ଭାଇ ମାନେ, ତମେ ଯଦି ସପୋର୍ଟ ନି କଲା, କିଏ କରବା ସପୋର୍ଟ ୟାର? ଟିକେ ଆକାଶ ଓଡ଼ିଶା ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଜ୍ୟାଦା ସେ ୟାର ସପୋର୍ଟ କର। ଆଉ ନୂଆ ନୂଆ ବ୍ଲଗ୍ ଇଥର ଆଇବା ଭାଇ, ବହୁତ ଇଣ୍ଟରେଷ୍ଟିଂ ବ୍ଲଗ୍ ମାନେ। ଆଉ ଚାଲ ଯିମା ଭାଇ ଆଗକେ, ହେନକେ ଗଲେ ମୁଇଁ ସବୁ କିଛି ଦେଖାମି। ଫାଇନାଲି ଆମେ ବେଲଖଣ୍ଡି ପାଖ ପାଖ ଏଟା ପଲେଇ ଆସ୍ଲୁନ ଗାଇସ୍ ମାନେ। ବହୁତ ଗଜବ ଦିଶୁଛେ ୟାର, ସବୁଆଡ଼େ ଦେଖି ପାରୁଥିବେ ଚାଷବାସର। ଫିଲହାଲ ଆମେ ଆଜି ସାଇକେଲ ଯାଉଛୁଁ ୟାର, କାଁ କର୍ମା ୟାର, ବାଇକ୍ରେ କେତେ ଆସ, ଭଲ୍ ନି ଲାଗେ ୟାର ବାଇକ୍ରେ ଆଇଲେ। ସେଟା ଲେଡ଼ିସ୍ ମାନେ ଯାଉଛନ୍ ଆଗକେ, ସେଟା ଅଟକ। ଫାଇନାଲି ଗାଇସ୍ ମାନେ, ଆମର ଗୁଟେ ଦୁଃଖର କଥା, ଏଟା ବ୍ରିଜ୍ ହେଇଛୁଁ, ଏଟା ଆମ ଦେଖି ପାରୁଥିବେ, ସିଆଡ଼େ ନୁଏତ ଅଛେ, ଏଟା କାଣା ଉତେ ନୁଏତରେ ଏଟା ମଝିରେ ବ୍ରିଜ୍ରେ ଆମର ସାଇକେଲ ଖରାପ ହେଇଗଲା ଭାଇ ମାନେ। ମୁଇଁ ଦେଖେଇ ଦଉଛେଁ କେନ୍ କାଣା ଖରାପ ହେଇଛେ, ମୁଇଁ ଏଠେନ୍ ସଜାବାକେ ପଡ଼ବା। ବହୁତ ଦୁଃଖର କଥା ୟାର, କାଣା କହେମି ଆରୁ। ଆଉ ଚାଲ ଭାଇ ମାନେ ଯିମା ଆଗକେ ଦେଖାମା। ବେଲଖଣ୍ଡି ନି ପହଞ୍ଚି ବେଲେ ଏଟା ବ୍ରିଜ୍ରେ ହେଇଛୁଁ, ବ୍ରିଜ୍ର ଜଷ୍ଟ ସିଆଡ଼େ ଅଛେ ଭାଇ। ହଁ, ଚାଲ ଯିମା। ଫାଇନାଲି ଫ୍ରେଣ୍ଡସ୍ ମାନେ, ସାଇକେଲଟା ଖରାପ ହେଇଗଲା, ପାଖେ ନିଏ ଦେଖ। କେନ୍ତା କରି ତ ଯାଏସୁଁ ଭାଇ, ମତେ ବହୁତ ଚିନ୍ତା ଲାଗଲା ନା, ବହୁତ ଖରାପ ହେଇଗଲା। ତ ୟାର ଏଇଟା ହଉଛେ ବ୍ରିଜ୍ର ନଜାରା। ଏଟା ଉତେ ନୁଏତ, ସିଆଡ଼େ ତେଲ୍ ନୁଏତ ଅଛେ। ଆର୍ ଇଆଡ଼େ ଏ ବାବୁ ସାଇକେଲ ଆନି ତେଲ ହଉଛେ, ଦେଖି ପାରୁଥିବେ। ବହୁତ ଖରାପ ହେଇଛେ ପୁରା, କିଆ କର। ଫାଇନାଲି ଗାଇସ୍, ଆମେ ଏଛେନ୍ ବେଲଖଣ୍ଡି ପହଞ୍ଚି ଗନୁ, ଦେଖି ପାରୁଥିବେ। ମୁଇଁ ବ୍ୟାକ୍ କ୍ୟାମେରାରେ ଆପଣମାନକେ ମୁଇଁ ଦେଖଉଛେଁ। ଚାଲୁ ଭାଇ, ବହୁତ ଭିଡ଼ ପୁରା, ଗାଡ଼ି ଗାଡ଼ି ଦେଖି ପାରୁଥିବେ। ଫାଇନାଲି ଗାଇସ୍ ମାନେ, ଆମେ ଆଜି ପହଞ୍ଚି ଗଲୁନ ବେଲଖଣ୍ଡି। ମୁଇଁ ଭିତରକେ ଯାଇକରି ସବୁ କିଛି ଦେଖଉଛେଁ। ହଁ, ଚାଲ ଯିମା। ଦୁର୍ବାସ ବ୍ଲଗ୍। ଫାଇନାଲି ମୁଇଁ ବେଲଖଣ୍ଡି ମନ୍ଦିର ଆସିକରି କ୍ୟୁଟ୍ ଦୁର୍ବାସ ବ୍ଲଗ୍ କେ ମିଲି, ବହୁତ ଭଲ୍ ଲାଗୁଛେ ଆଜି। କାଣା କହେବେ ଯେ କହୁନ୍ ଟିକେ। ଭାଇ ମାନେ, ବହୁତ ଭଲ୍ ଭିଡ଼ିଓ ବନାସ, ଇମନକେ ଟିକେ ସପୋର୍ଟ କରବ, ହେନ୍ତା ଏକା ପ୍ୟାର ଦଉଥିବ, ଯେନ୍ତା ଦେସ ତାର ମୋର୍ ଆଡ଼ୁ ବି ପ୍ୟାର ଦେବ। Thank you. ଚାଲ ଭାଇ ମାନେ, ମୁଇଁ ସବୁଆଡ଼େ ଦେଖାମୁ ଆମେ ଏଛେନ୍ ବ୍ଲଗ୍ରେ। ଭିତରକେ ଏଣ୍ଟ୍ରି କଲା ବେଲେ ବହୁତ ଭିଡ଼ ଦେଖି ପାରୁଥିବେ। ପୂଜା କରବା ଏଇଟା ସବୁ ଲାଇନ୍ ଲମିଛ ଦେଖି ପାରୁଥିବେ ଗାଇସ୍ ମାନେ। ଚାଲ ଆଗକେ ଯିମା, ଦେଖାମା ସବୁଆଡ଼େ। ଏ ଭାଇ, ଏ ଧର ୟାର। ବହୁତ ଭିଡ଼ ଭାଇ। ଭିତର ଆଡ଼ୁ କିନ୍ଦରି କୁନ୍ଦରା କରି ଆମେ ଏଇଟା ନୁଏତକେ ପଲେଇ ଆସ୍ନୁ, ପାଏନ୍ ଆନି ଦେଖି ପାରୁଥିବେ। ପାଏନ୍ ଧରିକରି ଆମେ ଏଇଟା ଯାଉଛୁଁ, ଦେଖି ପାରୁଥିବେ ଗାଇସ୍ ମାନେ। ଆଜି ବହୁତ ଭିଡ଼ ହେଇଛେ ବେଲଖଣ୍ଡିରେ। ଆମେ ଟିକା ଟୁକି ମାହି କରି ଏଇଟା ଆମେ ଏଇଟା ଇନେ ଅଛୁଁ, ଦେଖି ପାରୁଥିବେ। କେନ୍ତା ଦିଶୁଛେ ଟିକେ ଦେଖ, ପୁରା ଲାଲ ଦିଶୁଛେ, ନାଇଁ କେଁ? ସବୁଆଡ଼େ ଆମେ କିନ୍ଦି କରି ଅଛେନ୍, ଦେଖେଇଦେମୁ, ଚାଲ ଯିମା। ଫୁଲ୍ ସିଷ୍ଟମରେ ବନଉଛନ୍। ମୁଡ୍ ଖରାପ ହେଇଯାଉଛି। ଦେଖିପାରୁଥିବେ, ଏଇଟା ହେଲା କ୍ୟୁଟ୍ ଦୁର୍ଗା ଭ୍ଲଗ। କେତେ ଲୋକ୍ ଖାଲି ଭାଇ, ମୁଡ୍ ଖରାପ। ମୁଡ୍ ଖରାପ ହେଇଯାଉଛି ଭାଇ। Vlog, vlog.